Welcome back to my new vlog. ଜୟ ମା ସମଲେଇ, ଜୟ ଶ୍ରୀରାମ। ତ ଆଜି ଆମର୍ ଦୁର୍ଗା ମା ବିସର୍ଜନ କର୍ମୁ। ତ ମୂର୍ତ୍ତି ଚାଲ ଲଦା ଲୁଦେ କଲେନ, ଆମେ ସବ୍ ପିଲାମାନେ ବାହାରିଲେନ। ତ ଚାଲ ତମକୁ ଦେଖଉଛେଁ। କାଁ କର୍ମା, ସେ ପୂଜା ହଉଥିଲା, ବହୁତ ଭଲ୍ ଲାଗୁଥିଲା। ଏବେ ପୁରା ମୂର୍ତ୍ତି ନେଲା ବାଦ୍ ସବୁ ଛିନା ଲାଗ୍ବା ଆଜ୍ଞା ପୁରା ରାତି। ଆଉ ପୂଜା ହଉଥିଲେ ଭଲ୍ ଲାଗ୍ସି ବୋଲ ତ। ସରିଗଲେ ପୁରାପୁରି ବୋର୍ ଲାଗ୍ସି। ଚାଲ ଦେଖ। କାଲି ଆମର୍ ମୂର୍ତ୍ତି ଆମେ ଚାଲ ଲଦି। ଫାଇନାଲି ଆମେ ମୂର୍ତ୍ତି ଓହ୍ଲେଇ ସାରଲୁ। ଇଆଡ଼େ ଆମର୍ ସବ୍ ପିଲାମାନେ ବଢ଼ିଆ, ତାକର୍ ଇଆଡ଼େ ଡିଙ୍ଗିରେ ପାନ୍ ଯାଉଛେ। ଆଉ ଚାଲ, ମୁଁ କେନାଲେ ୱେଟ୍ କରୁଛେଁ। ହଁ, ହାଏ ବୋଲ, ହାଏ ବୋଲ, ହାଏ ବୋଲ, ଜୟ ମା, ଜୟ ମା ହୋ। ଆମର୍ ପିଲାମାନେ ଫୁଲ୍ ଟୁ କମେଡି କରୁଛନ୍ ଭାଇ, ଇଆଡ଼େ ବସିକରି। ଦେଖ ଏଟା। ଜୟ ମା ଦୁର୍ଗା। ଏଟା ଗୁଟେ ପେଣ୍ଡାଲଟେ ଏଟା, ଆମର ବଟଲି ଛକରଟା। ଜୟ! ତୋର କେଦାରନାଥର ପ୍ୟାଟର୍ନଟେ ପକେଇ। ଭଲ୍ ଥିମ୍ଟେ ବନେଇଛନ୍, ମଜା ଲାଗା ଦେଖବାର୍ ଲାଗି। ତ ଚାଲ, କେନ୍ତାଲେ ଭେଟ୍ ପଡ଼ମା କେନ୍ତାଲେ। ତ ଏଇଟା ଆମର ସାଇ ମନ୍ଦିର ବ୍ରିଜ୍, ଯେନ୍ଟା କି ଜିରା ନଦୀ, ଏଇଟା ଆମର ବରଗଡ଼। ତ ଫିଲହାଲ ଆମେ ସାଇ ମନ୍ଦିର ବ୍ରିଜ୍ରେ ଅଛୁ। ତ କେନ୍ଦାଲକେ ପହଞ୍ଚିଲେ ଦେଖାମି ତମକୁ। ତ ଚାଲ। ଫାଇନାଲି ଆମେ କେନ୍ଦାଲକେ ପହଞ୍ଚି ସାରିଲୁନ ସବ୍ ପିଲା। ଆଉ ମାର୍ ମୂର୍ତ୍ତି ନାଇଁ ଆବାର୍ ଥିଲେ, କାଁ ସିଆଡ଼ୁ କେନ୍ଦ୍ରି କରି ଆଇବେ। ତ ଏବେ ଆମେ କେନ୍ଦାଲେ ଅଛୁ। ତ ଆମେ ଡାକିଛୁ ମୂର୍ତ୍ତିକେ, ମୂର୍ତ୍ତି ଆଇଲେ ଡାଇରେକ୍ଟ ବିସର୍ଜନ କର୍ମା। ଏଆଡ଼ୁ ଆଇବା ମୂର୍ତ୍ତିଟା। ତ ଚାଲ ଦେଖ ତ, ଭିଡ଼ିଓ ଦେଖ। କେନାଲ ପାଏନ୍ ଦେଖ ଭାଇ, କେତେ ଥର ଟିକେ ବନ୍ଦ ବଢ଼ିଯାଇଛେ। ଆଉ ସିଆଡ଼େ ଆମର ମୂର୍ତ୍ତିଟା ରଖା ହେଇଛେ ଦେଖ। ପିଲାମାନେ ସବ୍ ଅଛନ୍। ଆଉ ଇଆଡ଼ୁ ଆଇବା ଆମର ମା'ଙ୍କର ଗାଡ଼ି, ଯେନ୍ଟାକି ବ୍ୟାକ୍ କରିକରି ଆଇବେ। ଆଉ ଏଇଟା ଆମର ଯେନ୍ଟା ଟେଙ୍ଗନାନାଲି, ଏଇଟା ଟେଙ୍ଗନାନାଲି କହେସନ୍ କେନ୍ଦାଲକେ ଏଇଟା। ଆଉ ଇଆଡ଼େ ପୁରା ଆମର ଏଇଟା ଦେଗାଁ ଏଇଟା, ଆଗକେ ଗଲେ ଦେଗାଁ। ତ ବ୍ୟାକ୍ କରିକରି ଆସୁଛନ୍, ଏଟାରେ ବିସର୍ଜନ କର୍ମା। ହଁ, ଆମର ମୂର୍ତ୍ତି ବ୍ୟାକ୍ କରିକରି ପଲେଇ ଆଇଲେନ ସବ୍ ପିଲାମାନେ, ସିଆଡ଼େ ଯାଇଛନ୍ ଏଇଟା ଯେନ୍। ଆଉ ଟିକେ ଅଟକିଛନ୍, କାଁରେ ଚକୁ ଚୁକା ଆନଲେ ଡାଇରେକ୍ଟ କାଟିଲେ। ହଁ। ତ ପହଲା ମୂର୍ତ୍ତି ଓହ୍ଲାବାର୍ ଆଗରୁ ପହଲା ପୂଜା କରିଦେସନ୍। ତ ପୂଜା ପୂଜି କରି ସାରଲା ବାଦ୍ ଫେର୍ ମୂର୍ତ୍ତି ଓହ୍ଲାସନ୍। ମୂର୍ତ୍ତି ଯେନ୍ତା ଓହ୍ଲାସନ୍ ଏବେ ଗୁଟେ ଅଜବ୍ ଲାଗ୍ସି ବହୁତ୍, ବୋଇଲେ ଗୁଟେ। ଜୟ ମାତା ଦି। ଜୟ ମାତା ଦି। ଜୟ ମାତା ଦି କି ଜୟ। କି ଜୟ। ଯା, ଯା, ଯା। ଜୟ ମାତା ଦି। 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 କି ଜୟ। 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 बोलो दुर्गा माता की जय। ତ ଟାଇମ୍ ହେଇଛେ ଏବେ 11, ଆଉ ମୁଇଁ ଅଛେଁ ଫିଲହାଲ୍ ଆମର୍ ପଡ଼ାର୍ ମଣ୍ଡପରେ ହିଁ। ତ ଦୁଇପହରେ ମୂର୍ତ୍ତି ଓହ୍ଲେଇ ଉହ୍ଲା ସାରିଲା ବାଦ ମୁଇଁ ଡାଇରେକ୍ଟ ଘରକୁ ପଳାମି, ଆଉ ଭିଡ଼ିଓ ଫିଡ଼ିଓ ନା ବନେ। ଗୋଟେ ଇନକେ ଆବାର୍ ଲାଗି ଭଲ୍ ନା ଲାଗ୍ଲା, ଛିନଛାନ୍ ଲାଗ୍ଲା। ଫେର୍ ମୁଇଁ ଭାବ୍ନି କି ରାତି ହିଁ ଆଇମି ବୋଲିଥିନି, ତମକୁ ଦେଖାବାର୍ ଥିଲା ଇ ଜାଗାଟା। ତ ପୂଜା ହଉଥିଲେ କେନ୍ତା ଲାଗ୍ସି, ଭିଡ଼୍ ଭାଡ଼୍ କେନ୍ତା ଥିସନ୍, ଆଉ ପୂଜା ସରିଗଲେ କେନ୍ତା ପୁରାପୁରି ଛିନଛାନ୍ ହେଇସନ୍ ଦେଖ। କେହି ନାଇଁ। ତ ଟାଇମ୍ ହେଇଛେ 11, ଆଉ ମୁଇଁ ଫିଲହାଲ୍ ଏକ୍ଲା ଅଛେଁ ବଲା। ତ କହେବାର୍ କେ ଇଟା ମୁଇଁ ଚାହୁଁଛେଁ କି ଯେତେବେଲେ 9 ଦିନ୍ ପୂଜା ଆଏସି, ତ ସଭେ ଭିଡ଼୍ ଭାଡ଼୍ ଥିସନ୍, ସବ୍ ଆଏସନ୍ ମଣ୍ଡପରେ। ଆଉ ଯେତେବେଲେ ପୂଜା ସରିଯାଏସି ବେଲେ ଭାଇ ଦେଖ, ଦେଖୁଛ କାଣା କହେମି। ତ ବହୁତ ଖରାପ ଲାଗଲା ଯେତେବେଲେ ମା'ଙ୍କର ମୂର୍ତ୍ତି ଓହ୍ଲେଇ ସାରିଲା ବାଦ ନାଇଁ କେଁ, ଆଉ ଇଆଡ଼େ ଆଏବାର୍ ହିଁ ମନ୍ ନାଇଁ ଲାଗଲା ପୁରାପୁରି। ତ ମୁଇଁ ରାତି ଏଟା ଡାଇରେକ୍ଟ ବୋଲେ ଦୁପହରେ ପୁରା ଘରକେ ପଲାନି, ଶୋଇ ପଡ଼ନି। ଆଉ ରାତି ଆଏବାର୍ ଥିଲା। ଆଉ ଏ ତମର୍ ସାମନେ ଅଛେ ଚିତ୍ର, ଆଉ କାଣା ସାଫ୍ ସାଫ୍ ଦେଖୁଛ। ପୂଜା ପାଠ ସରଲା ବାଦ କିଏ ନାଇଁ ଆଏବାର୍ ହିଁ। ଦେଖ, ଆଉ କାହାକେ ଆସ୍ବାର୍ ଲାଗି ମୋର୍ ମନ୍ ନାଇଁ ଲାଗେ ଇ ଜାଗା ବଲ୍ ତ। ଖାସ୍ କରି ମୁଇଁ ଦେଖାବାର୍ ଲାଗି ପଲେଇ ଆଇଛେଁ କି ରାତି କେନ୍ତା ଲାଗ୍ସି ପୂଜା ସରିଗଲେ। ପୁରାପୁରି ଛିନ ଅଛେ ଜାଗାଟା। ଅଜବ୍ ଲାଗୁଛେ, ଗୁଟେ ଅଲଗା ଦୁନିଆକେ ପଲେଇ ଆଇଲା ଭଳିଆ ଲାଗୁଛେ। ପୁରାପୁରି ଶମଶାନ ନା ବୋଲସନ୍, ଶମଶାନ ବି ଆଉ ଭୟଙ୍କର ଦେଖୁଛେ ଜାଗାଟା। ବହୁତ ଗୁଟେ ଅଜବ୍ ଲାଗୁଛେ। ତ ଚଲୋ, ମା ତ ଏବେ ମୂର୍ତ୍ତି ତାକର୍ ଓହ୍ଲେଇ ସାରିଲନ। ଡାଇରେକ୍ଟ ଆର ବର୍ଷ ଦଶହରାକେ ଦେଖମା। ଏବେ ତ ପୂଜା ପାଠ, ତିହାର ବାର ଚାଲିଛେ, ଏବେ ଦିୱାଲି ଆଏବା। 21 ଦିନ ଗଲେ ଡାଇରେକ୍ଟ ଦିୱାଲି ଯେନ୍ଟା ଆଏସି। ଦିୱାଲି ସରଲା ପରେ ଆମର ମେନ୍ ଯେନ୍ଟା ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ଅଛେ, ସେଟା ବି ବ୍ଲଗ୍, ସେଟାର୍ ବି ଭିଡ଼ିଓ ବନାମା। ବହୁତ ମଜା ଲାଗ୍ବା ତ ଦେଖୁଥ। ତ ଚାଲ, ମୁଇଁ ଯାଏସିଁ ଘରକେ ଏବେ। ଶୋଇମା ଯୋ, ଟାଇମ୍ ହେଇଗଲାନ। ଚାଲ, ରଖୁଛେଁ। ଜୟ ମା ସମଲେଇ, ଜୟ ମା ଦୁର୍ଗା। ଚାଲ, ତମକୁ ପେଣ୍ଡାଲ ଟିକେ ଦେଖେଇ ଦଉଛେଁ ତମକୁ। ଚାଲ, ଯିବାର ଆଗରୁ ପେଣ୍ଡାଲ ଦେଖେଇ ଦେସି। କିଛି ଦିନ ପରେ ମୂର୍ତ୍ତି ଥିଲା ସେ ଜାଗାଟା, ଏବେ ନାଇନ। ତ ଚାଲ, ରଖୁଛେଁ। ଅଜବ୍ ଲାଗୁଛେ ଏବେ ଗୁଟେ ପୁରାପୁରି ବୋଇଲେ। ସାଲା ସକାଲ ପାଇଲେ ଇନୁ ହଲଚଲ୍ ଲାଗୁଥିଲା, ଭିଡ଼ ଭାଡ଼ ଥିଲେ, ଲୋକ୍ କେତେ ଭକ୍ତମାନେ ଆସୁଥିଲେ। ଏବେ ଏଇ ଜାଗାଟା ପୂଜା ସରଲା ବାଦ ତ ସବୁ ଜାଗାରେ ଏନ୍ତା ଆସି ଦେଖ, ବୋଇଲେ ଗୁଟେ ଜାଗାରେ ପୂଜା ଚଲୁଥିଲେ କେନ୍ତା ଲାଗ୍ସି, ଆଉ ପୂଜା ସରିଗଲେ ସେ ଜାଗା କେନ୍ତା ଲାଗ୍ସି, ତମେ ତ ଜାନିଥିବ।